ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ, ବଡ଼ମାନକେ ଜୁହାର, ଜୟ ମା ସମଲେଇ। ସମସ୍ତଙ୍କୁ ଭିଡିଓ ଥି ବହୁତ ବହୁତ ସ୍ୱାଗତ ଅଛେ। ଆଉ ଏଖେନ୍ ସକାଲୁ ସକାଲୁ ମା ନା ଗାଧି ବୁଡ଼ି କରି ତିଆର୍ ହେଲେନ, ଘର୍ ଯିବାର୍ କେ ତନର୍ ବନର୍ ହେଲେନ। ଆମର୍ ଘର୍ ପାଖେ କେନ୍ତା ବସିଛନ୍ ସମସ୍ତେ ଆସିକରି, ବ୍ୟାଙ୍କ ଥି ପଇସା ଉଠେଇ ଆଏସନ୍। ଶାଢ଼ୀ ଭଲ୍ ଦିଶୁଛେ ନା ଶାଢ଼ୀଟା? ଭଲ୍ ଦିଶୁଛେ, ଭଲ୍ ଦିଶୁଛେ। ତମର ଏଥି କେତେ ବଢ଼ିଆ ଦିଶୁଛେ ଦେଖ ଶାଢ଼ୀ। ଏନ୍ତା ଦିଶୁଛେ। କେତେ ଲାଇଟ୍ ଅଛି। ହେଲା, ଚକ୍ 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 କରି। ଶାଢ଼ୀ। ନେମା। ଏଇଟା ନେମା। ଏଟାକେ ନି ଦେଖାଉଁ, ହେଲାନ, ଆମେ ଯେନ୍ଟା ବାଛମୁ। ହେଟାକେ ଆଉ ନି ବାଛୁ। ପଚରାମା। ଶାଢ଼ୀ ଦୁକାନକେ ଶାଢ଼ୀ ଘିନି ଆଇଛୁଁ। ଦେଖଉଥିଲା ଶାଢ଼ୀ ଆଉ ଇ ଶାଢ଼ୀ, ଯୁଡ଼େ ଶାଢ଼ୀ ନେମୁ। ବେଲେ ଖୁଲି କରି ଦେଖେଇ ଦିଅ କହେଲି ହେଟା ପରମିଲା ଆଉ ଶର୍ମିଲାକେ। ବେଲେ ଖୁଲି କରି ଦେଖଉଛନ୍। ଆଗଲି ଶାଢ଼ୀ ଯେନ୍ ଦେଖାଲା, ହେଟା 8500, ଆଉ ଇଟା ଦେଖଉଛେ ଯେନ୍ 5500। କେତେ କେତେ କଟି କୁଟା କରି ଦେବେ। ଇ 5500ଟା 5200 କହୁଛନ୍, ଆଉ ସେ 8500ଟା 6500 କହୁଛନ୍। ବେଲେ ଇଟା ଦୁହି ଶାଢ଼ୀକେ ବାଛିଛେଁ, ଆମର୍ ବାବୁ ଘିନି ଆଇଛେ, ଆମର୍ ବାବୁକେ ଦେଖଉଛେଁ। ଇ ଶାଢ଼ୀ ପସନ୍ଦ କରିଥିଲୁ ଆମେ ମୋବାଇଲ୍ ଥି, ଲେକିନ୍ ଅରିଜିନାଲ୍ ଦେଖଲୁ ବେଲେ ଫିକା ଲାଗଲା, ବେଲେ ଅଲଗା ଶାଢ଼ୀ ଦେଖଲୁ ଏଟା। ଇଟା ଆମର୍ ବାବୁ ଆସିଛେ ଘିନି ଶାଢ଼ୀ, ବେଲେ ଆମେ ଦୁହେଁ ବାଛି ଆଇଛୁଁ ଶାଢ଼ୀ। ଆଉ ଟିକେ ଶାଢ଼ୀ ଛୁଡ଼ାଟା ହେତେ ବାଛି ନି ଜାନନ୍ ପିଲାମାନେ, ବେଲେ ହେଟା ଆପନେ ପ୍ରତିଭା କହେଲା, ବାଛି ଦେବ ଗୋ ମାଉସୀ, ବେଲେ ବାଛି ଆଇଛେଁ ମୁଇଁ ଶାଢ଼ୀ ଇଟା। ଆଉ ଇଟା ମାନେ ସେଟା କେଣା ଲାଗୁଛି, 11 ମିଟର ନା ବାହାରଲା। ଇଟା ଯେ ବଡ଼ ଦେଇଥିଲା ତଲ୍ ଦେଇକି, ଠିକ୍ ଅଛି, ଏଟା ପ୍ଲେନ୍, ପ୍ଲେନ୍, ବଡ଼ ବଡ଼ ଦେଲା ଉଠାଲା। ବଡ଼ ବଡ଼ ହେଲେ ଉଠା। ସେଠି ଦରକାର ଅଛି, ଉଠା, ଉଠା। ହଁ, ହଁ। ଆର୍ ଏଇଠି ଉଠା ହେଇଯା, ହେଲା। ହେଲା। ହେଲା ବାବା। ଏ ଦେ, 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 ଉଠେଇ ଦେ। ଏଇଠି ଉଠେଇ ଦେ। ଏଇଟା ଉଠେଇ ଦେ। ଏଇଟା ବଡ଼, ବଡ଼, ବଡ଼ ଉଠା। ଏ ଛୋଟ ବଡ଼ ଉଠେ ନା କନେ। ଛୋଟ ଲାଗିছে ନା, ଧରି ଉଠାଲେ ବି ଏତେ କାମ ଥି ନି ଆସେ ନା। କିଛି କାମ ଥି ନା ଆସେ ହେଟା। ଭଲ ଦେଖିବା। ଭଲ। ଘଣ୍ଟେ 1.5 ଘଣ୍ଟା ଲାଗୁଛି ଯଦି ବସିକି କରିବି। ଇଏ କାହିଁ ହେଟା ତୁଲା ଜିନିଷ? ଆମେ ଏକ ଚୁପିଆ କାଟିଦେଲୁ, ସେ ଗୁଟେ ଶାଢ଼ୀ ବାଛି ବୁଛା ଦେଲୁ ଆଉ ଗୁପଚୁପ୍ ଖାଇ ଆସିଛୁଁ ଇଟା। ବେଲେ ଷ୍ଟେସନାରୀ ଦୁକାନ ପାଖେ ଅଛେ। ବେଲେ ପରମିଲା ସିଲାସି ବେଲେ ସୂତା ନେଇ ଆଇଛେ, ବେଲେ ସୂତା ନେବାର୍ କେ ଇଟା ଢୁକିଛୁଁ। ଆଉ ସୂତା ବାଛି ସାଇଲାନ ତାପରେ ଆଉ କାଏଁ କାଏଁଟା ନେମୁ କାଏଁ ଦେଖୁଛୁଁ ଟିକେ। ବେଲେ ନାଇଁ ନାନୀ, ପଇସା ଦେଇଦିଅ 100 ଟଙ୍କା, ଆଉ ନି ନଉଁ କିଛି କହୁଛେ। ବେଲେ ଯାଉଛୁଁ ପଇସା ଦେଇକରି ଯିମୁ ଘର୍। ଆଉ କାଣା କି, ଇଟା ରାତିର୍ ଭିଡିଓ ଏ, ମାନେ ସନ୍ଧ୍ୟା ବେଲର୍ ଭିଡିଓ ଏ। ବେଲେ ରାତି ବି ହେଲାନ, ତାପରେ ଦୁକାନ ବନ୍ଦ କଲା 8:30କେ। ଆଉ ଆମେ ଶାଢ଼ୀ ବାଛୁନ୍ ବାଛୁନ୍ 6:30କେ ଆସ୍ଲୁ ଶାଢ଼ୀ ବାଛି। ବେଲେ ବାଛୁନ୍ ବାଛୁନ୍ ଲେଟ୍ ହେଇଯାଏସି ଶାଢ଼ୀ, ଆଉ ଦୁକାନ ଭିଡ଼୍ ବି ଥିଲେ। ବେଲେ ଇଟା ଷ୍ଟେସନାରୀ ଦୁକାନ ଟିକେ ଢୁକଲୁ, ଗୁପଚୁପ୍ ଖାଏଲୁ। ଗୁପଚୁପ୍ ନି ଥାଇ ବେଲେ ଭିଡିଓ ନି ବନେଇନ, 10-10 ଟଙ୍କାର ଖାଏଲୁ ଖାଲି। ଆଉ ଏତେ ନୁ ଘିନଲୁ ଆଉ ଯାଉଛୁଁ ଏଖେନ୍। ଇଟା ନାସ୍ତା ପତର ନି ଜୁଡ଼ିନ, ଆଉ ଇଟା ଖାଇ ପିଇ ସାରଲେ ତାପରେ ଶୋଇଛନ୍। ଆଉ ମା ଖାଉଛେ, କୁଲୁଥ୍ ଦାଏଲ୍ କରିଛେଁ, ଦହି ବୁନ୍ଦି କରିଛେଁ, ଆଉ ଗୁଆଁସେମି ଭାଜିଛେଁ, ଆଉ ଆଲୁ ଟିକେ ଭାଜିଛେଁ। ମା ତ ଆଲୁ ନି ଖାଅନ୍, ବେଲେ ତାପରେ ଗୁଆଁସେମି ଆଉ ଇଟା ଗୁରା ଖାଉଛନ୍ ଏନ୍ତା। ତାପରେ ଖାଇ ଖୁଆ ଦଉଁ, ଫେର୍ ଯିମୁ ଘର୍। ମା ଘର୍, ମା ଆସିଥିଲା, ଆଉ ନେଇ ଛାଡୁଛେ ଏଖେନ୍ ତାହାକେ। କେନ୍କେ ଯିମୁ କହିଦେ। କେନ୍କେ ଯିମା କହ? ଗଜରାଜନଗର ଯାଉଛୁଁ। ସେନୁ କେନ୍କେ ଯିମୁ? ସେନୁ ସମ୍ବଲପୁର ଯିମୁ, ସମ୍ବଲପୁରନୁ ପୁରୀ ଯିମୁ। ପୁରୀର ତ ଭିଡିଓ ଦେଖବେ ବେଲେ ଜାନି ପକାବେ। ଆଉ ସକାଲେ କାଁ କାଁ କଲୁ ନି ଦେଖେଇନ। ଆରେ ଝୁଲା ମୁନା ବହରାଲୁ ନ ଯିମାର୍ କେ। ଟାଇମ୍ ହେଇଗଲାନ। ଆସ୍ବା 2:30 ବଜେ, 2:30 ବଜେ ଥି ଯିମୁ। ଆଉ ଇଟା ଗୁଟେ ଧରିଛି। ଏତ୍କି ବେଗ୍ ପତର ଅଛି, ଇଟା ସବୁ ମୋର୍ ମା ବୁହିବା, କାଲି ଆନି ଯିବା। ନେଇଥିଲେ ସେନେ ଦେଇଥିଲେ, କହିଥିଲେ ସେନେ ଦେଇଥିଲେ। ତମକେ ନେମୁ ସାଙ୍ଗେ ଫଟୋ ଗୁଟେ ନିଅ, କିଛି ନି, ରଙ୍ଗ ରଙ୍ଗ ଲଢୁଥିସନ୍। ପୁରୀ ଯିବେ, ପୁରୀ ତ ମୁଇଁ ଯିବାର୍ ଲାଗି କେବେନୁ ବାହାରିଛେ। ଆମେ ତ ନଉନି ତମକୁ। ପୁରୀଟା କେତେ ଦୂର? ଏକଲା ଯିବ। ଫଟୋ ନି, କିଛି ନି, ଡାକଲେ ଆସନି, ଡାକଲେ ଭଲ ଲାଗୁନି। ହଁ, ମୋର୍ନୁ ଗଲା ବେଲେ ମୋର୍ନୁ ପଇସା ନେଇକରି ଦେଖି ଆଇଲେ, ଆଉ ଏଖେନ୍ ମତେ ନେଲା ବେଲେ ଏମାନକେ ଏଖେନ୍ 10,000 ଟଙ୍କା, ହଁ, ନେଇକରି ସାରି ଆଇଲେ। ଆଉ ମତେ ଫଟୋ ତକ୍ ନି ଘିଚି। ତୁମେ ଫଟୋ ହେଲ, ଡାକଲୁ ଯେ, ଏକଲା ହେଇଛନ୍ ଗୋ ସବୁ ଫଟୋ, ସାଙ୍ଗେ କାହାରି ନି। ହେଥିର୍ ଲାଗି ଜୁଏଁ ବାବୁକେ ଏଥର ନି ନେ। ଡ୍ରାଇଭର ସାଙ୍ଗେ ମିଶିକରି ଗଲା ଗୁଟଟା। ବସ୍‌ର ଟାଇମ୍ ନୁହେଁ ହୋ ଏଖେନକା, 2:15 ହେଇଛେ, 2:30 ବଜେ ଆଏସି। ବେଲେ ଟିକେ ଆଗନୁ ଯିମୁ। ଆଉ ମା ଯାଉଁ ଯାଉଁ କହୁଛେ, ଗରମ ବହୁତ ଲାଗୁଛେ, ଗରମ ନେ କେତେ ବସିଥିମା କହୁଛେ, ବେଲେ ପଲେଇ ଗଲେ ହଇରାଣ ହେ ମା। କାଏଁଯେ କି ଆମର୍ ଇନୁ ଯିବ ଡାଇରେକ୍ଟ ବସ୍ ନି ମିଲେ ବ୍ରଜରାଜନଗରକେ, ପଲକ ବସ୍ ଗୁଟେ ନ ଯାଏସି ଡାଇରେକ୍ଟ। ବେଲେ ଡାଇରେକ୍ଟ ଥି ଗଲେ ଟିକେ ଘର୍ ପାଖେ ଉତରାସି, ସୁବିଧା ହେସି ଯିବାର ଆଇବାର୍‌କେ। ଆଉ ନାଇଁ ତ ବଦଲି ବଦଲି ଯିବ, ଇନୁ ଯିବ ବେଲପାହାଡ଼, ବେଲପାହାଡ଼ନୁ ଫେର୍ ଗୁଟେ ବଦଲବ, ଫେର୍ ଗାନ୍ଧୀ ଚକ୍ ଯିବ, ଗାନ୍ଧୀ ଚକ୍‌ନୁ ଫେର୍ ବ୍ରଜରାଜନଗର ଯିବ, ତିନିଟା ଚାରିଟା। ବେଲେ ଅପାରୁ ମୁନୁଷ୍ ମନକେ ଚାରିଟା ପାଞ୍ଚଟା ବସ୍ ବସ ବଏଲେ ମହାନ ହଇରାଣ। ହେଥିର୍ ଲାଗି ଖରା ଦେଲେ ବି ଡାଇରେକ୍ଟ ବସ୍ ଥି ଆମେ ପଲାମୁ। ଆଉ ଇଟା କାଏଁ କାଏଁଟା ନେମୁ ଯେ ଆନି ଦଉଛନ୍, ଇଟା ଛୁଆମାନଙ୍କର୍ ଲାଗି। ଆଉ ଇଟା ବସ୍ ବସଲୁନ ଆମେ, ବସ୍ ଛାଡ଼ବା ଏଖେନ୍ ନୁହେଁ ଛାଡ଼େ। ମନୁ ବେଟା ନେଇ ଆଇଛେ ଆମକେ, ବେଲେ ଆମର୍ ଘର୍ ପୁରା ପାଖେ ଅଛେ ଇନୁ। ପଲକ ବସ୍ ଥି ଉତରବ ବେଲେ ଅଧା କିଲୋମିଟର ଦୂର୍ ହେସି। ବେଗ୍ ପତର୍ ନେଇଯିବା ଆଉ ତାର୍ ମାମାକେ ନେଇଯିବା, ଚାଲତେଲ୍ ବି ପଲେଇ ଯିବ, ପୁରା ପାଖେ ହି ଲାଗିଛେ, ପୁନିଆ ଡେଗଲେ ଆମର୍ ଘର୍। ବେଲେ ଏଟା ବେଗ୍ ପତର୍ ଅଛେ ଆଉ ତାର୍ ମାମାକେ ଆନି ଆଏବା ବୋଲି ଅବିତା ପଠେଇଛେ। ବେଲେ ଇଟା ସୋନୁ ଗଲା, ଆଉ ଫେର୍ ମୁଇଁ ଚାଲିକରି ପଲେଇ ଯିମି କହିଲି ବେଲେ ନି ମାନଲା, ଫେର୍ ନେଇ ଆଇଛେ। ବେଲେ ଯାଉଛୁଁ ଇଟା, ଘର୍ ପାଖେ ଅଛେ। ସେ ବସ୍ ଷ୍ଟାଣ୍ଡ ନେ ପୁରା ଉତରବ ବେଲେ 1 କିଲୋମିଟର ପଡ଼ସି, ଆଉ ଇନେ ଉତରବ ବେଲେ ଅଧା କିଲୋମିଟର ପଡ଼ସି। ଆଉ ଇଟା ପହଞ୍ଚି ଗଲୁନ ଘରକେ। ଗରମ ବହୁତ ଲାଗୁଥିଲା ବସ୍ ଥି, ଆଉ ଏଖେନ୍ ଆସଲୁ। ଆଉ ଇଟା ଗୁରା କାଏଁ କାଏଁଟା ଆନିଛୁଁ, ଶାଗ୍ ଭାଜି ବହରେ ବୁରା ଦେଇଛୁଁ ସବୁ ଜିନିଷ୍। ଆଉ ମିଟୁକେ ଲାଗୁଛେ ଇ ଅବିତା। ଇଟା ଶାଗ୍ ଆନିଛେ ବାରିଠୁ ତୁଲି କରି ମା। ଆଉ ଗରମ ଥି ପୁରା କେନ୍ତା ଲାଗି ଯାଉଛେ କହୁଛେ। ଆଉ ପାଏନ୍ ପୁନା ପିଇ ପକାସୁଁ ଆମେ ଆଗୋ। ଖରା ଦିନେ ଗାଁ ଯିବ ଆଏବ ନି ପୁଷେ। ଆସୁନ୍ ସାର୍ ପାଏନ୍ ବେଲ୍ ସରବତ୍ ବନେଇ ଦେଇଛେ ନିନି, ସରବତ୍ ପିଉଛେଁ ଇଟା ମୁଇଁ। ଆଉ ମା ତ ଚିନିର ନି ପିଅନ୍ ବେଲେ ତାହାକୁ ସାଦାଟା ତାକର୍ ଉଷୋ ପକେଇ କରି ଦେଇଥିଲା ଗିଲାସେ, ଯେ ନି ପିଏଁ କହେଲେ, ମିଠା ବେଶୀ ଲାଗୁଛେ କହେଲେ। ବାହାର କିଏ ଖୋଲିଥିଲା? ଆମର୍ ପିଲା ବଗଲେ ଟିକେ କିଛି ବେଶୀ ପାଏନ୍ ନେବାର୍ ପତରେ କହିଲେ। ଦେଖ ରେ, ହେନ ହଗିଛେ, ପଚର ପଚର କରି ଦେଖ। ଭିଡିଓକେ ଏନେ ରଖୁଛେଁ ମୁଇଁ, ନେକ୍ସଟ ଭିଡିଓ ଥି ଭେଟ୍ ପଡ଼ମା। ଆଉ ଆଗକେ ବେଶୀ ନି ଜୁଡ଼ିନ। ଆଉ ସମସ୍ତଙ୍କୁ ବାଏ ବାଏ।